ହାଇ ଏଭ୍ରିୱାନ୍, ଆଜି ଆମେ ଆସିଛୁଁ ମହରାମପୁର ବ୍ଲକ ମାନେକେରା ପଞ୍ଚାୟତର ସୁଲେଶ୍ୱର ଗ୍ରାମରେ ଥିବା ଜଳପ୍ରପାତ ତଥା ୱାଟରଫଲ୍ ଦେଖବାର୍ ଲାଗି ସାଙ୍ଗମାନଙ୍କର ସାଙ୍ଗେ। ଆରୁ ବହୁତ ସୁନ୍ଦର ଜାଗା, ମୁଇଁ ଆପଣମାନକେ ଦେଖଉଛେଁ। ବହୁତ ମଜା କରୁଛୁଁ, ବହୁତ ଏନ୍ଜୟ କରୁଛୁଁ, ଆଉ ମଜା ଲାଗୁଛେ ଇନେକେ ଆସିକରି। ଆଉ ଆପଣମାନକେ ଦେଖଉଛେଁ, କେନ୍ତା ଲାଗ୍ବା ଆପଣମାନେ କହେବେ। ଆଉ ଯଦି ଚାନ୍ସ ମିଲୁଛେ, ମୌକା ମିଲୁଛେ ବୋଇଲେ ଥରେ ଆସୁନ୍, ବୁଲିକରି ଯିବେ। ବହୁତ ସୁନ୍ଦର ଲାଗୁଛେ ଜାଗାଟା, ଆଉ ପିଲାମାନେ ସବୁ ଏନ୍ଜୟ କରୁଛନ୍। ମୁଇଁ ଆପଣମାନକେ ଦେଖଉଛେଁ। ବିଷୟରେ ହେନେ ଗୁଟେ ମୁଖୀ କନ୍ଧ ଥିଲା। ସେ ମୁଖୀ କନ୍ଧ ଯେନ୍ ଦିନ ସେନେ ପଡ଼ିକରି ମରିଗଲା, ତାପରେ ନେକେ ସେନୁ ମୁଖୀ ପଟା, ମୁଖୀ ପଟା ବୋଲିକରି ଆମର ବାପା ମାନେ ବି, ଆଚ୍ଛା। ଆମର ଜିଜି ବାପା ମାନେ ବି କହୁଥିଲେ। ଇଟା ହଉଛେ ଆମର୍ ମୁଖୀପଟା ଜଳପ୍ରପାତ, ଆଉ ବହୁତ ସୁନ୍ଦର ଜାଗା। ବହୁତ ଦୂରରୁ ଲୋକମାନେ ଆସୁଛନ୍ ଇନେ ମଜା ଉଠାବାର୍ ଲାଗି, ଆଉ ବହୁତ ସୁନ୍ଦର ସେ ମଜା ଉଠଉଛନ୍, ଆଉ ବହୁତ ସୁନ୍ଦର ଜାଗା। ଆଉ ଆଗରୁ ଆମେ ନାଇଁ ଜାନିଥିଲୁ ଯେ ଆମର୍ ପାଖେ ବି ଏତେ ସୁନ୍ଦର ଜାଗାଟେ ଅଛେ ବୋଲିକରି। ଆଶା କରୁଛୁଁ ଆପଣମାନକେ ସବକେ ଭଲ୍ ଲାଗ୍ବା ବୋଲିକରି। ଦେଖୁନ୍, କମ୍ ସେ କମ୍ 300 ଫୁଟ ଉପରୁ ପାନି ପଡୁଛେ। ଆଉ ବହୁତ ମଜା ଲାଗୁଛେ।